ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଏଟା ଦେଖୁନ୍, ଛତି ପ୍ୟାକେଟ୍ଟେ ଆନିଛନ୍। ଏଟାକୁ ମୁଇଁ ତରକାରୀ ନାଇଁ ରାନ୍ଧେ, ତରକାରୀ ଟିକେ ହେତେ ଭଲ୍ ନାଇଁ ଲାଗେ, ଛାଣି ଛୁଣାକି ରାନ୍ଧଲେ ଭଲ୍ ଲାଗ୍ସି ଯେ, ପଖାଲ୍ ଖାଉଛୁଁ, ହେଥିର୍ଲାଗି ବୋଲିକିରି ଭଜା କର୍ମି ତାକେ। ବେଲେ ଛତିକେ ଏଟା କାଟିଦେମି ଆଘ, ବେଶୀ ଖଣ୍ଡ ଖଣ୍ଡ ନାଇଁ କରେ, ଦୁଇ ଫାଲ୍ ଲେଖା ଯେନ୍ଟା ବଡ଼୍ ଥିବା କର୍ମି, ଆଉ ଯେନ୍ଟା ଗୁଟା ଥିବା ତ ଛୋଟ୍ ଥିବା ଟିକେ ଗୁଟା ରଖିଦେମି। ଏଟା ଉପରର୍ ଚୁପାଟାକେ ମୁଇଁ ଛଡ଼େଇ ଦେସି, ମତେ ଟିକେ ଭଲ୍ ନାଇଁ ଲାଗେ ହେ ଚୁପା ଥିଲେ। ହେନ୍ତା ଭୁଜି ଭୁଜା ଭଲ୍ ମାନକେ ହେନ୍ତା ଯାହିଁ ତାହିଁ ନାଇଁ କରିଦଉଛନ୍ କାଏଁ? ଆଉ କେତେ ଜଣ ଟିକେ ହେନ୍ତା ଖାଲି ଉପରୁ ସେ ରଗଡ଼ି ଦେସନ୍ ବି କରସନ୍, କିନ୍ତୁ ମତେ ଟିକେ ଭଲ୍ ନାଇଁ ଲାଗେ। ମୁଇଁ ଏନ୍ତା କି ଛଡ଼େଇ ଦେସି, ପୁରା ଛାଡ଼ି ଯାଏସି। ଦେଖୁନ୍ କେନ୍ତା ପୁରା ଛାଡ଼ି ଯାଉଛେ ଯେ। ଆଉ ଛାଡ଼ିଗଲେ ଏଟା ଦୁଇ ଫାଲ୍ ଲେଖା କରିଦେମି ଖାଲି, ଆଉ ଅଧିକା କିଛି ନାଇଁ କରେ। ଏଟା ଦେଖୁନ୍, ଏନ୍ତା କି ସବୁକେ ଛଡ଼େଇ ଦେମି। ହଁ, ତାପରେ ଫାଲ୍ ଫାଲ୍ କରିଦେମି, ଯେନ୍ଟା ବଡ଼୍ ଥିବା ଫାଲ୍ କର୍ମି। ଆଉ ପିଠଉ ଟିକେ ବି ବତରେଇଛେଁ, ଚାଉଳ ଟିକେ ବତରେଇଛେଁ, ସେଟା ବାଟ୍ମି। ଆଉ କେନ୍ତା କରୁଛେଁ ଦେଖବେ। ମୋର୍ ଚ୍ୟାନେଲ୍କେ ଯେନ୍ମାନେ ନୂଆ କରି ଆସୁଛନ୍, ସବସ୍କ୍ରାଇବ୍ କରିଦଉନ୍, ଫୁଲ୍ ୱାଚ୍ କରୁନ୍, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରୁନ୍। ଦେଖୁନ୍, ଇଟା ଏନ୍ତା କି ପୁରା ଛଡ଼େଇ ଦେସି। ଆଉ ତାପରେ ଇଟା ପାନି ଟିକେ ଦେଇଦେମି ଭଲକି ରଗଡ଼ିକି, ହଲ୍ଦି ଟିକେ ଦେସି ମୁଇଁ। ଛତିରେ ହଲ୍ଦି ଟିକେ ଦେବାର୍ ପୁରା ନିୟମ ଆଏ। ବାହାରେ ହେସି ନା ଜିନିଷଟା, ବେଲେ ଟିକେ ହଲ୍ଦି ଟିକେ ଦେଇଦେଲି ହେଟା। ଏଟା ଚାଉଳ ଟିକେ ବତରେଇ ଦେଇଥିଲି, ଅଦା ଟିକେ, ରସୁନ୍ ଟିକେ ଦେଇଛେଁ, ଆଉ କିଛି ନାଇଁ ଦେଇ। ମିର୍ଚା ଗୁଣ୍ଡ ଗୁଣ୍ଡା ନାଇଁ ଦେଇ, ମସଲା ଗୁଣ୍ଡ ଟିକେ ତ ଦେମି, ହେଥିଲାଗି ମିର୍ଚା ନାଇଁ ଦେଇ। ମିର୍ଚା ବେଶୀ ମୁଇଁ ଦେଇକି ନାଇଁ ରାନ୍ଧେ। ଦେଖୁନ୍, ଏଟା ଭଲକି ଟିକେ ଧୁଇ ଧୁଆ ଦେଇ ହଲ୍ଦି ପାନି ଟିକେ ବତରେଇ ଦେଲି। ଆଉ ତାପରେ ଏଟା ଭଲକି ଧୁଇକରି ଟିକେ ସଫା କରିକି ପାନି ବେଳେ ସଫା କରିଦେଲି। ତାପରେ ଏଟା ହଲ୍ଦି ଟିକେ ଦେଇ ଦଉଛେଁ, ଆଉ ମସଲା ଗୁଣ୍ଡ ହେଟା ଚାମଚେ ଦେଇଛେଁ। ବେସନ୍ 2-3 ଚାମଚ ଦେଇଛେଁ, ଛୋଟ୍ ଚାମଚ ଥି ଦେଇଛେଁ, ବଡ଼୍ ଚାମଚ ଥି ହେଲେ ତ ଚାମଚେ ହେବା। ଆଉ ସେ ପିଠଉକେ ଦେଇ ଦେଇଛେଁ, ଯେନ୍ ବାଟିଥିଲି। ଆଉ ଏଇଟା ଭଲକି ସାନି ଦେମା, ସାନି ଦେଇକରି ତାପରେ ଛାଣିଦେମି। ଭାଜଲେ ବେଲେ କେନ୍ତା ଭାଜ୍ମି, ଇଟା ନାଇଁ ଭାଜେନ। ମୁଇଁ ଯେଭେ ବି କରସି ଛାଣି ଦେସି। ଆଉ ତାୱାରେ ଭାଜଲେ ହେତା କି ନାଇଁ ହେତା ଯେ ମୁଇଁ କେଭେ ନୁହେଁ କରେ ହେନ୍ତା। ତେଲ୍ ଟିକେ ବସେଇ ଦେଇକରି, କିନ୍ତୁ ଇଟା ମୁଇଁ ହାଇ ଫ୍ଲେମ୍ରେ ପୁରା କରସି। କମ୍ ତେଲ ଦେଇଛେଁ ଆଉ ହାଇ ଫ୍ଲେମ୍ରେ କରିଛେଁ, କାଏଁ ଇଥୁ ପାଣି ବାହାରସି ନା, ହେଥିଲାଗି ବୋଲି। ଯଦି ସିମ୍ କରିଦେବ କି ଫ୍ଲେମ୍ କମ୍ କରିଦେବ ହେଲେ ଟିକେ ପାଣି ବାହାରିକି ଅସୁବିଧା ହେବା। ମୁଇଁ ହେନ୍ତା ଭାବସିଁ ଆଉ ହେନ୍ତା କରସିଁ। ବେଶୀ ଟାଇମ୍ ନାଇଁ ଲାଗେ ଏନ୍ତା କରିଦେଲେ ଆଉ ସିଝି ଯାଏସି। ତାର୍ ଯେନ୍ ପାଣି ବାହାରସି ସେଇନ ମରିକରି ସିଝି ଯାଏସି, ବହୁତ ଜଲ୍ଦି ହେଇଯାଏସି ଇଟା। ଦେଖୁନ୍, ଏନ୍ତା କରିଦେଲି, ଭଲ୍ ଲାଗୁଥିଲା ବି, ଭଲ୍ ଲାଗ୍ସି। ଆଉ କର୍ଣ୍ଣଫ୍ଲୋର୍ କି କାଣା ମୁଇଁ ବାଇଚାନ୍ସ ଦେସି, ହେନ୍ତି ନାଇଁ ଦିଏ କେଭେ। ଚାଉଳ ଚୁନା ବି ବହୁତ ବଢ଼ିଆ ଲାଗ୍ସି, ଆପଣମାନେ କରି ଖାଇ ଦେଖବେ। ଆଉ ମୋର୍ ଫେସବୁକ୍ରେ ଯେନ୍ମାନେ ଦେଖୁଛନ୍ ବି ଲାଇକ୍ କମେଣ୍ଟ କରୁନ୍, ଆଉ କେନ୍ତା କେନ୍ତା ଜାଣୁଛେଁ କହୁନ୍। ହଁ, ଠିକ୍ ଅଛେ, ରହୁଛେଁ, ବାଏ।